ଗାଇସ୍, ସମସ୍ତଙ୍କୁ ମୋର୍ ଜୁହାର୍। ମୁଇଁ ରିଙ୍କି, ମୋର୍ ଚ୍ୟାନେଲ୍ ନାଁ ଫିସିଂ ପଙ୍ଖୁଡ଼ି। ମୁଇଁ ଭିଡ଼ିଓ ରାତି ବନଉଛେଁ, ଦିନର୍ ବେଲେ ତ ବନେଇ ନାଇଁ ହେବାର୍, ବହୁତ କାମ୍ ରହିସି, ଛୋଟ୍ ଛୁଆ ଅଛେ। ତନୁଜା ନାନୀ, ତମକୁ ବହୁତ ବହୁତ ଧନ୍ୟବାଦ ନାନୀ, ବହୁତ ବହୁତ ଧନ୍ୟବାଦ। ତମର୍ ଚ୍ୟାନେଲ୍ ଦେଖିକରି ମତେ ବହୁତ ଖୁସି ଲାଗ୍ସି ନାନୀ। ମୁଇଁ କେଭେ କ୍ୟାମେରା ଫେସ୍ କରମି ବୋଲି କେଭେ ଭାବି ନି ଥି ମୋର୍ ଜୀବନରେ, କେଭେ ଭିଡ଼ିଓ ବନାମି ବୋଲି ଭାବି ନି ଥି। ଠିକ୍ କହେସନ୍ ନାନୀ, ଦେଖଲେ ଏକା ଗୁଟେ ନିଶା, ଚ୍ୟାନେଲ୍ରେ ଗୁଟେ ନିଶା, ବହୁତ ନିଶା ଲାଗ୍ସି। ତମକେ ଦେଖିକରି ମୁଇଁ 1 ବର୍ଷ ହେଇଗଲାନ ଭିଡ଼ିଓ ବନାମି, ଭିଡ଼ିଓ ବନାମି, ବାକି କେଭେ ସାହସ୍ ନାଇଁ ହଉଥାଇ। ମୋବାଇଲ୍ ବି ମୋର୍ ପାଖେ ନାଇଁ ଥାଇ। ହଜବେଣ୍ଡ ଗୁଟେ ନୂଆ ମୋବାଇଲ୍ ଘିନଲେ, ତାକର୍ ମୋବାଇଲ୍ ମତେ ଦେଲେ, ମୋବାଇଲ୍ ବି ଭଲ୍ ଅଛେ। ବାକି କେନ୍ତା କରି କରମି, ବହୁତ ଲୋକ୍କେ ଚ୍ୟାନେଲ୍ ଖୋଲେ କରାନି, କେନ୍ତା କରି ୟୁଟ୍ୟୁବ୍ ଭିଡ଼ିଓ ବନାସନ୍, କାଣା କରସନ୍, ଭଏସ୍ ଓଭର୍ ଦେସନ୍, ମୁଇଁ କିଛି ନି ଜାନି। ବହୁତ ଲୋକ୍କେ କହେନି, କେହି ନି କରିଦେଲେ। ଲାଷ୍ଟକେ ମୋର୍ ଛୁଆମାନକେ କହେନି, ଛୁଆମାନେ ମନୁ ବେଶୀ ଜାନିଛନ୍, ହଁ ମା କରିଦେମି, କରିଦେଲେ ମୋର୍ ଛୁଆମାନେ। ତନୁଜା ନାନୀକେ ମୁଇଁ ଦେଖିକରି ବେଲେ ଗୁଟେ ଗୁଟେ ଭିଡ଼ିଓ ମୁଇଁ ତାଙ୍କର୍ ନାନୀଟା ତିନ୍ ଥର୍, ଚାର୍ ଥର୍, ପାଞ୍ଚ ଥର୍, ରାତି ବି ମୋର୍ ଝୁମୁରା ଫାକି ଯିବା ବେଲେ ମୁଇଁ ରାତି ବି ନାନୀର୍ ଭିଡ଼ିଓ ଦେଖ୍ସି। କିଜାନେ ମତେ କାଣା ଖୁସି ମିଲ୍ସି, ମୁଇଁ ଜାନି ନି ପାରେ। ମୋର୍ ଛୁଆମାନେ ବି କହେସନ୍, ତାର୍ ବହିନ୍କେ ଦେଖଲାନ, ପାଗଲ୍ ହେଇଗଲାନ ମୋର୍ ମା ବଲସନ୍। ଘରେ ବି ସମସ୍ତେ ମତେ ରଡୁଥିସନ୍, ଇ ଖାଲି ମୋବାଇଲ୍ ଦେଖୁଛେ ତନୁଜାର ବୋଲିକରି। କାଣା କର୍ମି? ମୁଇଁ ତ ନାଇଁ ଜାନି ମୋର୍ ବ୍ଲଗ୍ ସକ୍ସେସ୍ ହେବା ନି ହେବା, ବାକି ମୋର୍ ଲାଇଫ୍ରେ ମୁଇଁ ସକ୍ସେସ୍ ହେଇଗଲିନ। ମୁଇଁ କେବେ ଭାବିନି କି କ୍ୟାମେରା ଫେସ୍ କର୍ମି ବୋଲିକରି। ଆର୍ ମୁଇଁ ଯେନ୍ ପରିବାରରୁ ବିଲଙ୍ଗ କରସି, ଆଜି ବି ମୋର୍ ଦେରେନ୍ ଜେଠେନ୍ ମାନେ ହାତେ ହାତେ ଉନ୍ନା ଦେଇକରି ଚାଲସନ୍। ଆମର୍ ପରିବାରରେ ଇଟା ନି ଚାଲେ, ଭିଡ଼ିଓ ଫିଡ଼ିଓ ଇଟା ସବୁ ଦେଖଲେ ମତେ ବି ବହୁତ ଲୋକ୍ କହେବେ, ବାକି ସାହସ୍ କନି, ହଜବେଣ୍ଡକେ କହେନି କି ମତେ ଭିଡ଼ିଓ ବନାବାର ଅଛି, ୟୁଟ୍ୟୁବ୍ ଚ୍ୟାନେଲ୍। ସେମାନେ କହେଲେ, ଇଟା ଫେର୍ କାଣା? ତନୁଜା ନାନୀର୍ ଭିଡ଼ିଓ ଦେଖାନି, କିଛି ନି କହି ଚୁପ୍ ପଡ଼ଲେ। 2 ଦିନ୍ ଭାବନି ମନା କରବେ କି କାଣା, କିଛି ନି କହି, ତାପରେ ନାଇଁ ତ କହି, କରି ଦେଖ୍ସି, କରନି। ବାକି ସେମାନେ ଭିଡ଼ିଓ ନାଇଁ ଦେଖବାର୍ ତେଲ୍ ମୋର୍, କାଣା କହେବେ ମୁଇଁ ନାଇଁ ଜାନେ। ମୁଇଁ ବ୍ଲଗ୍ରେ ସକ୍ସେସ୍ ହେମି ନି ହେମି ନି ଜାନି, ମୋର୍ ନିଜକେ ନିଜ୍ ତ ମୁଇଁ ସକ୍ସେସ୍ ହେଇଯାଇଛେଁ ନାନୀ। ସେଥିର୍ଲାଗି ତମକେ ବହୁତ ବହୁତ ଧନ୍ୟବାଦ। ତମେ କେତେ ଲୋକର୍ ଇନ୍ସପିରେସନ୍ ନାନୀ। ତମକେ ଦେଖିକରି ବହୁତ ଲୋକ୍ ଭିଡ଼ିଓ ବନଉଥିବେ, ମୁଇଁ ତ ନିଜେ ବନେଇଛେଁ। ମତେ ମେସେଜ୍ କନି ଦୁଇଥର ନାନୀ ତମକେ, ସାହସ୍ କରି କରିକି ନମ୍ବର୍ ଟିକେ ମାଗମି। ଫେର୍ ଭାବନି କି ଏତେ ବିଜି, ମୋର୍ ସାଙ୍ଗେ କଥା ହେବେ କି ମେସେଜ୍ କରବେ, ଫିର୍ ବି ମେସେଜ୍ କରି କରି ନମ୍ବର୍ ମାଗନି। କେଭେ ଟାଇମ୍ ମିଲବା, ମୋର୍ ଭିଡ଼ିଓ ଯଦି ଦେଖବେ ନାନୀ, ହାଏଟେ ପଠେଇଦେବେ, ମତେ ବହୁତ ବହୁତ ଖୁସ୍ ଲାଗ୍ବା ନାନୀ। ମୋର୍ ତ ବହୁତ ଇଚ୍ଛା ତମର୍ ସାଙ୍ଗେ ଭେଟ୍ ହେବା, ତମର୍ ନିକେ ଯିବାର୍। କେଭେ ଯଦି ଭଗବାନ ସୁଯୋଗ ଦେବା, ବାଧ୍ୟ ଯିମି, ସୁଯୋଗଟା କେଭେ ନାଇଁ ଛାଡ଼େ। ଥରେ ତମର୍ ସାଙ୍ଗେ ଭେଟ୍ ହେବାର୍ ଲାଗି ମୋର୍ ବହୁତ ଇଚ୍ଛା। ଆରୁ ବହୁତ ଖୁସ୍ ଲାଗୁଛେ ଭିଡ଼ିଓ ବନାବାର୍ ଲାଗି, କ୍ୟାମେରା ଫେସ୍ କରବାର୍ ଲାଗି। ଆଗରୁ ତ ମତେ ବିଲକୁଲ୍ ଇଟା ଇଚ୍ଛା ନାଇଁ ଲାଗୁଥାଇ କରବାର୍ ଲାଗି, କ୍ୟାମେରାକେ ଦେଖବାର୍ ଲାଗି, କେନ୍ତା କରି କରସନ୍, କାଣା କରସନ୍, ବହୁତ ଡର୍ ଲାଗେ। ଦେଖୁଁ, ମୋର୍ ଛୁଆମାନେ ବି ମତେ ବହୁତ ସାହସ୍ ଦଉଛନ୍, ନାଇଁ ମା ଏନ୍ତା କରବୁ, ସେନ୍ତା କରବୁ। ଖୁସି ଲାଗୁଛେ। କାଲି ଛୁଆ ଗୁଟେ ଦେଖଲା ମତେ, ଆମର୍ ପଡ଼ୋଶୀ, ହସ୍ଲା, "ଇଟା କାଣା କରୁଛ ଆଣ୍ଟି ତମେ?" ବହୁତ ମନ୍ ଦୁଃଖ ଲାଗଲା। ତାପରେ ମୋର୍ ପୁଅ କହେଲା, "ନାଇଁ ଗୋ ମା, ତୁଇ ଭଲ୍ କରୁଛୁ, କରବୁ ତୁଇ।" ଫିର୍ ଖୁସ୍ ଲାଗଲା ଦେଖିକରି, ଛୁଆର୍ କଥା ଶୁନିକରି। ଆଗକେ ଆରୁ ନୂଆ ନୂଆ ଭିଡ଼ିଓ ବନାମି। ମୋର୍ ଚ୍ୟାନେଲ୍କେ ଯିଏ ଦେଖବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ। ବାଏ। ଏତେ କହିକରି ମୋର୍ ଭିଡ଼ିଓ ରଖୁଛେଁ।